ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଇହାଦେ ସକାଲର 7 ବାଜିଲାନ। ଆଉ ଏଇଟା ଇଶାର ଲାଗି ହେଟା ଜଲଖିଆ ବନଉଥିଲି। ଆଉ ଆଜି ଦେଖୁନ୍ ପରଟା, ସବୁଦିନ ପରଟା ଏକା ନେସି, ପରଟା ଆଉ ଏଇଟା ଫୁଲକୁବି ଆଲୁ ଭଜା। ଏଇଟା ତାର୍ ବାପାର୍ ଲାଗି ରଖିଦେଇଛେଁ, ଦିପହରେ ରୁଟି ବନେଇଦେଲେ ସେ ଖାଇଦେବେ, ଆଉ ଟେନସନ୍ ନିନ। ଆଉ ଏଇଟା ତାର୍ ଲାଗି ଏଇଟା ଭରିଦେଲିନ। ଦୁଇଟା ପରଟା, ସାନ୍ ସାନ୍ଟା ନେସି, ଖାଏନି ବେଶୀ। ବେଲେ ନିକେ, ଏଇଟା ତାର୍ ଖାନା ପିନା। ତାପରେ ଇଆଡ଼େ ରିସା ଶୁଇଛେ ତାଲି, ଆଉ ଇଶା ରେଡ଼ି ହଉଛେ। ରାତିରେ କେତେ ବର୍ଷା ହଉଥିଲା, ଆଉ ଏଇଟା ଅବସ୍ଥା ସବୁ ଏଇଟା ବର୍ଷା ବୁର୍ଷି ସବୁ ପତର ପୁତରା ଝଡ଼ିକରି ସବୁ ଏଇଟା ଅବସ୍ଥା ହେଇଛେ। ଆଉ ଖରିକିନା ସବୁ ଏଇଟା ଗଦେଇ ଦେଇଛେ, ମାଉସୀ ଆସଲେନ ତ ମାଜବେ। ଆଉ ଇଟା ଦେଖୁନ୍ ତ, ଇ ଯେନ୍ ମୋର୍ ସେଫ୍ଟି ଗଛ୍ କେତେ ପୁରା ଘଞ୍ଚ ହେଇଥିଲା, ବହୁତ୍ ଫୁଲ୍ ଫୁଟବା ବୋଲି ଭାବୁଥିଲି, ବାକି ନିକେ କିଛି ନି। ଇଟା ଅତି ବେଶୀ ସାର୍ ହେଇଗଲା କି କାଣା ପ୍ରୋବ୍ଲେମ୍ ହେଲା ଯେ ଭଗବାନକେ ଜଣା। ଏଇଟା ଏଇ ଫୁଲ୍ ମାନେ ତ ଫୁଟୁଛେ, ଠିକ୍ ଫୁଟୁଛେ ନା ଏଇଟା। କେନ୍ତା ବର୍ଷା ହେଇଛେ। ତ ଯାଉଛେଁ ଫିର୍ ଗଧା ଗୁଧି କରମି। ଇହାଦେ 8 ବାଜିଛେ। ଏଇଟା ବି ଫୁଲ୍ ନି ଫୁଟଲା, କାଣା ଅସୁବିଧା ହେଲା ଯେ ଭଗବାନକେ ଜଣା। ଏଇଟା ମାନେ ବି ନି ଫୁଟବାର୍ ତାହେଲେ। ସେଫ୍ଟି ଫୁଲ୍ ଫୁଟିକି ଶୁଖି ବି ଗଲାନ ଅଧା ଲୋକଟା। ବାକି ଏଇଟା କାଣା ହେଲା ଯେ ବୁଆ। କାହିଁ ଯାଉଛ ମାମୁନ୍? ବୁଲି। ବୁଲି ଯାଉଛ? କାର୍ ସାଙ୍ଗେ? ବାବୁ ବୁଲି। ବାପା ସାଙ୍ଗେ? ଧର, ନିଅ ତାକେ ନିଅ, ମୁଁ ଯାଉଛି। ଖରାରେ ଶୁଖେଇ ଦେମି କେଁ ବୁଟ୍? ଦିଅ, ଦିଅ, ଖରା ଦେଇଦିଅ। ଆସ। ତ ଏଇଟା କାଲି ବୁଟ୍ ମାନେ କାଚିଥିଲେ, କାଲି ଶୁଖିନି। ଚାଲଲେ ବୁଲି ବାପ ଝିଅ। ବାଏ। ବାବୁ, ସଲ୍ୟୁଟ୍ ଟେ ଫେର୍ ମାରିକି। ଇଟା ନିକେ ତାର୍ ବାପା ସାଙ୍ଗେ ଇଟା ଆମର୍ ଦୁର୍ଗା ମଣ୍ଡପକେ ଯାଇଛି, ଆଉ ଇନେ କେତନି କେତେ ପାରା ଅଛନ୍ ଦେଖୁନ୍, ପାରାକେ ଇଟା ସବୁ ଦାନା ଦେବାର୍ ଲାଗି। ଆଉ ଇମାନେ ନିକେ ତାକର୍ ଡିକିରେ ସବୁବେଲେ ଚନା ଆଉ ଚାଉଲ୍ ଘିନି କରି ନିକେ ପୁରା ଜରେ ଜରେ ରଖିଥିବେ, ଆଉ ସବୁଦିନେ ପାରାକେ ଖାଇବାକେ ଦେସନ୍। ଆଉ ଇ ପାରା ମାନେ ଆସିକରି ନିକେ ହାତେ ପୁରା ବଏସନ୍, ଆଉ ରିସା ବି ଖୁସ୍ ହେସି। ଆଉ ହେଟା ଖାଇବାର୍ ଲାଗି ଦି ବାପ୍ ଝି ଦେଖୁନ୍, ଏଟା ଚନା ଦେଇଛନ୍, ଆଉ ସେ ପାରା ମାନେ ଡରିକରି ଆସବାର୍ ନି ରିସାର୍ ଲାଗି। ଆଉ ବିଶ୍ୱାସ ନି କରବେ, କାଲି ନିକେ ଚନା ମୁଠେ ଧରିକରି ଘରକେ ବି ପଲେଇ ଆସିଥିଲା। ଏତେ ଲଲେଇଟା ଇଟା ଗୁଟେ ନି କହୁନ, ପୁରା ଏନ୍ତା ହସା ଲାଗଲା। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇହାଦେ ଇଟା 10 ବାଜିଗଲାନ, 10 କାଣା 10 ଉପରେ ହେଇଥିବାନ। ଆଉ ଇହାଦେ ସବୁ କାମ ଧାମ ସବୁ ସାରଲିନ। ଆଉ ନିକେ ହେଟା ରିସା ଯାଇଛେ ତାର୍ ବାପା ସାଙ୍ଗେ ବୁଲି। ଆଉ ଚାଲୁନ୍ ଫିର୍ ରନ୍ଧା ବଢ଼ା କର୍ମା। ଆଉ ଆଜି ତ ସୋମବାର। ଆଉ ଇଶା ତ ଗଲାନ ସ୍କୁଲ, ଆଉ ହେଟା ସକାଲର ହେଟା ପରଟା ଆରୁ ଫୁଲକୁବି ଆଲୁ ଭଜା ବନେଇ ଦେଇଥିଲି, ନେଇକିରି ଗଲା। ତ ରନ୍ଧା ବଢ଼ା କରବାର ଅଛେ, ଲାଇନ୍ ନି ଥାଇ ହେଥିର୍ ଲାଗି ମୁଇଁ ଆଜି ଲେଟ୍ରେ ଗାଧଲି, ବୋଇଲେ ଥଣ୍ଡା, କାଲି ବର୍ଷା ବି ହେଲା ବହୁତ୍ ରାତିରେ, ବୋଇଲେ ଥଣ୍ଡାରେ ଗାଧବାର୍ ଲାଗି ପୁରା ଡର୍ ଲାଗୁଥିଲା। ଲାଇନ୍ ଆସ୍ଲା ଯେନ୍ତା ଫେର୍ ମୁଇଁ ଏଟା ପାଏନ୍ ଗରମ୍ କରିକିରି ଫେର୍ ଗାଧିଛେଁ, ଗାଧି କରି ହେଥିର୍ ଲାଗି ପୂଜା ପୂଜି ସବୁ ଲେଟ୍ ହେଇଗଲା। ଆଉ ଚାଲୁନ୍ ଫିର୍ ରନ୍ଧା ବଢ଼ା କର୍ମା। ଆଜି କାଣା କାଣା ଦିନ ଭର୍ ହେବା ମୁଇଁ ଆପଣଙ୍କର ସାଙ୍ଗେ ସେୟାର କର୍ମି। ଆଉ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଥିବେ ତ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦଉନ୍। ଚାଲୁନ୍ ଯିମା ତଲକେ, ଆଉ ରିସା ବି ସିଆଡ଼େ ବୁଲି ବୁଲା କରି ରାଉଣ୍ଡ ମାରିକିରି ଆସୁଥିବାନ, ତଲକେ ଯାଏସି, ଲେଟ୍ ହେଇଗଲାନ। କପଡ଼ା ମାନେ ତ ଆଜି କାଚବାର୍ ନ, କାଲି ମୁଇଁ ଶୁଖେଇଥିଲି, ତ ଆଜି କପଡ଼ା ନି କାଚିନ, ଖାଲି ବୁଟ୍ ଦୁଇଟା କାଲି ନି ଶୁଖେଇଥିଲି, ଲେଟ୍ରେ କାଚିଲେ ମାନେ କାଚିଲେ, ବେଲେ ବୁଟ୍ ନାଇଁ ଶୁଖବାର୍ ତାଲି ହେଟା। ବେଲେ ଚଲୁନ୍ ଫିର୍ ତଲକେ ଯାଏସି। ରନ୍ଧା ବଢ଼ା ଥି ଦେଖୁନ୍ ଆଜି କାଣା କାଣା ହେଇଛେ। ଆଉ ଏଟା ବିନ୍ସ ଆଲୁ ଭଜା। ଦହି ବୁନ୍ଦି। କୁଲୁଥ୍ ଦାଏଲ୍, ଭାଜି ଶାଗ୍, ଆଉ ଗୁଟେ କାଣା କରମୁ ଯେ ଡିସାଇଡ଼୍ କରବାର୍ ତଲେ। ହେ ଦେ, ହେ ଦେଇଛେ, ଚାଲ୍ ଖାଇବୁ ଚାଲ୍। ଫେର୍, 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 ଫେର୍ ଅସ୍କଟ ହେଲୁ। ଫେର୍। ଲେମ୍ବୁ ଖା। ହେଟା ବୁଥି ବୁଥି ଲେମ୍ବୁ ଟିକେ ଖା ତ ବେଟା। ଦେଖ, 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 କେନ୍ତା ଚାଟ୍। ଇଥି, ଇଥି ବୁଥ। ରହ, ଦେମି ମିର୍ଚା ଖୁଇ ପୁରା, ସେ ଜାନବାର ହଉଛି। ଆଜି ନିକେ ସବୁ ମନ୍ଦିରରୁ ଭୋଗ ଆନିଥିଲେ ଆର୍ ମନ୍ଦିରର ଖାନା ଆଜି ଖାଉଛନ୍। ଆଜି ସୋମବାର, ସୋମବାର ସ୍ପେଶାଲ ଥାଲି। ଫେର୍, ଫେର୍ ଦୁଷ୍ଟ ହେଲୁ। ଦେଖ, ଲେମ୍ବୁରେ ଭାତ ଦେଇକରି ଖାଉଛେ, ଦେଖ। ଏଟା ଭୋଗ ନିନ, ଭାତ ତ ଖାଇ ସାରିଲାନ, ଜାନବାର ହଉଛି ବେଶୀ। ଚାଲ୍ ଯିମା, ହାତ ଧୁଇମା, ଚାଲ୍। ଆ, ହେତେ ଖାଇଥା। ଚାଲ୍। ଏ ନାଡ଼ି। ତାପରେ ନିକେ ମୁଇଁ 5 ବଜେ ବାହାରିକରି ଗଲି ମାର୍କେଟକେ ଚାଲି ଚାଲି କରି। ଆଉ ଆଜି ମୁଇଁ ଚାଲି ଚାଲି କରି ଆସିଛେ, ଏତେ ଥକି ଗଲି ନ ଯେ ନି କହୁନ ପୁରା। ଆଉ ଏଇଟା ତ ଯାଇଛେ ଏଇଟା। ତାପରେ ଫେର୍ ଆୟୁଷ ଆଉ ଇଶା କରି ସେମାନେ ବୁଲେଟ୍ରେ ଆସଲେ। ଆଉ ଇଶାର ଲାଗି ତାର୍ ଗୁଟେ ଲେହେଙ୍ଗା ଗୁଟେ ଦେଖବାର୍ ଥିଲା। ବେଲେ ନିକେ ମୋର୍ କାକାର ଝିଅ, ମୋର୍ ବହେନ୍ ଯେନ୍ଟା, ତାର୍ ମ୍ୟାରେଜ୍ ଠିକ୍ ହେଲାନ। ଆଉ 29 ତାରିଖ ରିଙ୍ଗ ସେରିମନି ଅଛେ ବରଗଡ଼ରେ। ବେଲେ ସେଥିର୍ ଲାଗି ଇଟା ଆମର୍ ଘିନା ବିକା ଷ୍ଟାର୍ଟ ହେଇଗଲାନ। ଆଉ ବେଶୀ କରି ଇଶା ଏକ୍ସାଇଟେଡ୍ ଅଛେ ତାର୍ ମାଉସୀର ରିଙ୍ଗ ସେରିମନି ଲାଗି। ବେଲେ ଇଟା ଜଷ୍ଟ ଆମେ ଅଲଗା କାମ୍ ଲାଗି ଆସିଥିଲୁ। ବେଲେ ନିକେ ଦେଖଲୁ ଇଟା, ଏନ୍ତା ସେ ଶାଢ଼ୀ ବାଲା ଲେହେଙ୍ଗା ନେମି ବଏଲା, ସେ ସାଧା ଲେହେଙ୍ଗା ମାନେ ତ ବହୁତଟେ ଅଛେ। ବେଲେ ଏନ୍ତାର ଗୁଟେ ଦେଖଲୁ ଜଷ୍ଟ, ଜଣେ ଘିନୁଥିଲେ ବେଲେ ନିକେ, ସେଥିର୍ ଲାଗି ନେଇ ଯାଉଁ ବଏଲୁ। ବେଲେ ଫେର୍ ଆଉ କେତେ ଟାଇମ୍ ଅଛେ, ଆରୁ ତ 15 ଦିନ ବି ନାଇଁନ। ବେଲେ ନିହେଲେ ନିକେ ଅନଲାଇନ୍ ମଗାମି ବୋଲୁଥିଲା ମିନ୍ତ୍ରାରୁ। ବେଲେ ଇଟା ଭଲ୍ ଦିଶୁଛେ, ଆଉ କେନ୍ତା ଦିଶୁଛେ ଯେ ଦେଖୁନ୍, ମସ୍ତ ଲାଗୁଥିଲା। ବାକି ବ୍ଲାକ୍ କଲର୍ ଇତାକେ ସୁଟ୍ କରବା କି ନି ଯେ କିଏ ଜାନେ। ଆଉ ଟ୍ରାଏଲ୍ ରୁମ୍ରେ ଟିକେ ଟ୍ରାଏ କରି କରି ଆଉ ନେମୁ। ଇଟା ତ ଟିକେ ବଡ଼ ସାଇଜ୍, XL size ଅଛେ। ମନ୍ଦିର ଯିବୁ ପରେ? ଚଲ୍। ଯେ ସାଇଡ୍ କରିଦେଲେ ହେବା, ଜାନୁଥିଲେ ବି ହେବା। ମନ୍ଦିର ଆନ ଯିମା। ଥାଲି ଗୋଟେ ଆନମା। କେ ଥାଲି? କାଣା ଘିନବ ପରେ? 50 ଟଙ୍କା ମାତ୍ର। ଇହାଦେ ନିକେ 8 ବାଜଲାନ। ଆଉ ମାର୍କେଟ ଯାଇଥିଲି ଚାଲି ଚାଲି, ଚାଲି ଚାଲି, ମାନେ ଅଣ୍ଟା ଉଣ୍ଟି ସବୁ ଦୁଖେଇ ଗଲାନ। 10,000 ଷ୍ଟେପ୍ ଆଜି ହେଇଯାଇଛେ, ଯେନ୍ତା ଚଲା ଚାଲିଛେଁ। ଚାଲି ଚାଲି ଗଲି, ଚାଲି ଚାଲି ଆସଲି। ଆଉ ଆୟୁଷ ଆଉ ଇଶା କରି ହେମାନେ ବୁଲେଟ୍ରେ ଗଲେ। ଆଉ ସବୁ ହେଟା ଇଶାର ଡ୍ରେସ୍ ସବୁ ହେଟା ବଛା ବୁଛି କରି କରି ଆନଲା। ଆଉ ଇମକୁ ଦୁଇ ଲୋକକେ ବଟେଇ ଦେଲି, ଆର୍ ଫେର୍ ଘେ ମୁଇଁ ଚାଲି ଚାଲି ଆସଲି। ଇହାଦେ 8 ବଜେ ପହଞ୍ଚୁଛେଁ, 5 ବଜେନୁ ଯାଇଥିଲି। ହେ ଭଗବାନ, ଯେନ୍ତା ଲାଗୁଛେ ନି କହୁନ ପୁରା। ଆସଲାକେ ସାଙ୍ଗେ ସାଙ୍ଗେ ପାଏନ୍ ଦୁଇ ଗିଲାସ୍ ପିଇଛେଁ, ତାପରେ ଇକେ ଶାନ୍ତି। ଆଉ କେନ୍ତା ଡ୍ରେସ୍ ଆନଲା ଯେ ନିକେ ମୁଇଁ ଆପଣମାନଙ୍କୁ ନେକ୍ସଟ ଭିଡ଼ିଓରେ ବତାମି। ଇହାଦେ ଆର୍ ମୋର୍ ପେସେନ୍ସ ବି ନିନ କିଛି ବି ଦେଖାବାର୍ ଲାଗି। ଆଉ ଇହାଦେ ଫେର୍ ରନ୍ଧା ବଢ଼ା କରି ଗଲେ ହେଇକିରି 8:10 ହେଇଗଲାନ। ତ ଚାଲୁନ୍ ଫିର୍ ମୁଇଁ ତଲକେ ଯାଏସି। ଆଉ ରନ୍ଧା ବଢ଼ା କରିକିରି ଆସ୍ଲେ ମୁଇଁ ନିକେ ମୋର୍ ଶାଢ଼ୀ ତିନିଟା ଯେନ୍ ଆପଣମାନଙ୍କର ସାଙ୍ଗେ ସେୟାର ନି କରିଥାଇ, ତ ଆଜି ଶାଢ଼ୀ ଦେଖାମି ରାତି ଯଦି ହେବା ବେଲେ, ଆଉ ତାପରେ କାଲି ଇଶାର ଡ୍ରେସ୍ ଦେଖାମି। ତ ଚାଲୁନ୍, ମୁଇଁ ତଲକେ ଯାଏସି, ମୋର୍ ଅଣ୍ଟା ବହୁତ ପେନ୍ ହଉଛି। ନେଇକରି ପଲାମି ନ, କେତେ ଆଉଥିବ। ମା ପାଣି। ମା ପାଣି। ଆଉ ଇଟା ଦେଖୁନ୍, ଉପରକେ ମୁଇଁ ପଲେଇ ଆସ୍ଲିନ। ଆଉ ଆଜି ମିକ୍ସ ଭେଜ୍ ଆଉ ରୁଟି ବନେଇଥିଲୁ ଆଉ ପାପଡ଼ ଛାନିଥିଲୁ। ତ ଖାନା ପିନା ଧରିକରି ଆସ୍ଲିନ। ରିସା ଉପରେ ଥିଲା ଇଶା ସାଙ୍ଗେ। ଆଉ ଇଟା ମୁଇଁ ତିନିଟା ଶାଢ଼ୀ ଘିନିଥିଲି, ଯେନ୍ଟା କି ଆପଣମାନଙ୍କୁ ମୁଇଁ ଦେଖେଇ ନି ପାରି ଯେ କେନ୍ତା ସିଚୁଏସନ୍ରେ ଥିଲୁ, ତ ଆପଣମାନେ ଦେଖିଛନ୍ ସେ ଟାଇମ୍ରେ କାଣା ଆଉ ଦେଖାତି ବେଲେ ମୁଇଁ ହେଟା ସେ ଭୁବନେଶ୍ୱରରୁ ଆସ୍ଲା ପରେ ତାପରେ ସବୁ ବ୍ଲାଉଜ୍ ସିଲାବାକେ ଦେଇଥିଲି, ବେଲେ ହେଟା ଆନ୍ଲିନ ଶାଢ଼ୀ ମାନେ। ଆଉ ନିକେ ଇଟା ନିକେ ମୁଇଁ ଯେତେବେଲେ ଭୁବନେଶ୍ୱରରେ ଥିଲି, ସେ ଟାଇମ୍ରେ ଇଟା ଅନଲାଇନ୍ ମଗେଇଥିଲି ଇ ଶାଢ଼ୀ। ଅନଲାଇନ୍ ବେଲେ ନିକେ ମୁଇଁ ନିଜେ ଅନଲାଇନ୍ ମଗେଇଥିଲି। ମସ୍ତ କପଡ଼ା ଅଛେ ଇଟା। ସେ ଯେନ୍ ଡୋଲା ସିଲ୍କ କି ପଟୋଲା ସିଲ୍କ କାଣା କାଣା ମାନେ, ତ ମତେ ବି କିଛି ଆଇଡ଼ିଆ ନାଇନ। ବହୁତ ସଫ୍ଟ ଅଛେ, କଲର୍ ବି ମସ୍ତ ଲାଗୁଥିଲା ଇ ଶାଢ଼ୀ। ଦେଖୁନ୍ ସାର୍, ଆଉ ଭଲ୍ ଆସ୍ଲା। ମୁଇଁ କିଛି ଏନ୍ତା ହାଲକା ବାହାରବା ବୋଲିକିରି ଭାବୁଥିଲି। ଆଉ ଇତାର ପ୍ରାଇସ୍ ହେଟା 1300 କି କେତେ 1400 ଅଛେ। ଆଉ ଇଟା ଗୁଟେ ଦେଖୁନ୍, ଇଟା ନିକେ ମୁଇଁ ମିନ୍ତ୍ରାରୁ ମଗେଇଥିଲି। ଇଟା ନିକେ ପଟୋଲା ସିଲ୍କ ଶାଢ଼ୀ ଇଟା। ଆଉ ଇଟା ରାନୀ ଆଉ ବ୍ଲୁ କଲର୍ରେ, ଆଉ ଇଟା ପୁରାପୁରି ପାଟ ଭଲିଆ ସାଇନିଂ ମାରୁଛେ, ମସ୍ତ ଲାଗୁଛେ, ଆଉ ରେଟ୍ ବି ବହୁତ କମ୍ ଏ। ଆଉ ଇଟା ମୁଇଁ ମିନ୍ତ୍ରାରୁ ମଗେଇଥିଲି, ଅନଲାଇନ୍ ଏକା ସବୁ। ଆଉ ଗୁଟେ ଶାଢ଼ୀ ମୁଇଁ ଘିନିଥିଲି ଅପ୍ସରା ଜୋନ୍ରୁ, ଡୋଲା ସିଲ୍କ। ଡୋଲା ସିଲ୍କ ବି ମୋର୍ ପାଖେ ଶାଢ଼ୀ ନି ଥାଇ, ଆଉ ମୁଇଁ ଶାଢ଼ୀ ନି ଘିନି ଥାଇ। ଆଉ ଇଟା ତ ବିହା ବରପନ୍ ମାନେ ପୁରା କେତନି କେତେ ଅଛେ। ମୋର୍ ପୁତୁରାର ବିହାଘର ବି ଅଛେ 26 ତାରିଖ, ବେଲେ ଶାଢ଼ୀ ପଟା ମାନେ ଇଟା ଘିନା ଚାଲିଛେ। ଆଉ କେନ୍ତା ଶାଢ଼ୀ କାଣା ପିନ୍ଧମୁ ଯେ କିଛି ଡିସାଇଡ୍ ନି କରବାର୍ ତାଲି। ଆଉ ଇଟା ଗୁଟେ ଦେଖୁନ୍, ଇଟା ଡୋଲା ସିଲ୍କ ଗୁଟେ ଘିନିଥିଲି। ଆଉ ଯେନ୍ଟା ବ୍ଲାଉଜ୍ ସିଲାବାକେ ଦେବେ ବେଲେ ସେମାନେ ପୁରା ଲୁଚ୍ କୁଚ୍ କରିଦେସନ୍ ଯେ ଟିକେ ଭଲ୍ ନି ଲାଗେ। ନୂଆ ଶାଢ଼ୀ ପୁରାପୁରି ଭଲ୍ ଥିଲେ ହେଇକିରି ଭଲ୍ ଲାଗ୍ସି। ଆଉ ତାର ଇଟା ଏନ୍ତା ଯେନ୍ ପିଙ୍କ କଲର୍ର ବ୍ଲାଉଜ୍ ଅଛେ, ବ୍ଲାଉଜ୍ ମାନେ ବି ସବୁ ସିଲେଇ କରି ଆନ୍ଲିନ। ବ୍ଲାଉଜ୍ ବି ମତେ ହେନ୍ତା ଡିଜାଇନ୍ ଭଲ୍ ନି ଲାଗେ। ଆଉ ଇଟା ଦେଖୁନ୍, ତାର ରେଟ୍ 2730 ଟଙ୍କା ଇ ଶାଢ଼ୀ ଇଟା। ଇଟା ଡୋଲା ସିଲ୍କ, ଆଉ ଏନ୍ତା ଚୁମ୍କି ବୋଇଲେ ଟିକେ ଟିକେ ୱାର୍କ ହେଇଛେ ଚୁମ୍କି ବାଲା। ଭଲ୍ ଲାଗୁଥିଲା, ଜାମୁନ୍ କଲର୍। ଆଉ ଇଟା ମିନ୍ତ୍ରାରୁ ଯେନ୍ଟା ମଗେଇଥିଲି, ଇଟା ନିକେ ଦେଖୁନ୍ କେତେ ଟଙ୍କା, ମୁଇଁ ଆପଣମାନଙ୍କୁ ଦେଖଉଛେଁ। ଆଉ ଇଟାର ପ୍ରାଇସ୍ ଦେଖୁନ୍, 10,900, ନା, 10999, 10,000 ପରେ, 10,000 ଲେଖି ଦଉଛନ୍, ବାକି ତାର ରେଟ୍ ନିକେ 2300, 2200 କି 2300, 2300 ବୋଧେ, 2300 ଟଙ୍କା ଦେଇଛେଁ।